ହ୍ୟାଲୋ ଏଭ୍ରିୱାନ୍, ଜୁହାର। ଆଉ କେନ୍ତା ଅଛ ସମସ୍ତେ? ଭଲ ଥିବ ନିଶ୍ଚୟ। ମୁଇଁ ବି ଭଲ୍ ଭାବେ ଅଛେଁ। ଆଉ ଆଜି ଆସିଗଲି ମୁଇଁ ଫେର୍ ନୂଆ ଗପ, ନୂଆ ରେସିପି ନେଇକରି। ତ ଗପ ଶୁନବାର ଆଗରୁ ମୋର୍ ଚ୍ୟାନେଲ୍କେ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ପରେ ଗୁଟେ ବେଲ୍ ଆଇକନ୍ ଆଏସି, ବେଲ୍ ଆଇକନ୍କେ ପ୍ରେସ୍ କରବେ ଆଉ ଅଲ୍ ନିକେ ଛିଁବେ। ତ ମୁଇଁ ଯାହା ନୂଆ ଭିଡ଼ିଓ ଛାଡ଼ମି, ତାର୍ ନୋଟିଫିକେସନ୍ ଆପଣମାନଙ୍କର ନିକେ ପଲେଇ ଯିବା। ବାକି ମାନେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ ବି ଦେବେ। ତ ଚାଲୁନ୍ ଫେର୍ ଆରମ୍ଭ କର୍ମା। ତ ଆଜି ଆମେ ବନାମା ଗାର୍ଲିକ୍ ପରଠା। ତ ଇନ ମୁଇଁ କାଁ କରିଛେଁ, ଗିନା ଥି ଦୁଇ ଗିନା ଅଟା ନେଇଯାଇଛେଁ, ଆଉ ରିଫାଇନ୍ ତେଲ୍ ଟିକେ ଦେଇଦେଇଛେଁ, ଆଉ ନୁନ୍ ଦେଖିକରି ଯେତେ ଦରକାର ପଡ଼ବା ଦେଇଦେବେ। ଆଉ ସବୁକେ ଭଲ୍ କରି ମିଶେଇ ଦେଲା ପରେ ତାର୍ ପରେ ପାଏନ୍ ଟିକେ ଦେଇକରି ଚିଟକି ଦେମା, ଯେନ୍ତା ଅଟା ଚିଟକିସୁଁ। ତ ମୋର୍ ଗପ ମୁଇଁ ଆରମ୍ଭ କରିଦଉଛେଁ। ଇଟା କଲା ଭିତରେ ଗୁଟେ ଗାଁରେ ଦୁଇ ଜଣ ସାଙ୍ଗ ରହୁଥିଲେ। ଆଉ ସେ ଦୁଇ ସାଙ୍ଗ ତାଙ୍କର୍ ପଢ଼ା ଲିଖା ସବୁ ସାରସନ୍ ସେ ଗାଁରେ। ତାର୍ ପରେ ସେମାନେ କହେସନ୍ କି ଗାଁରେ ତ ଆମେ ସବୁ ମାନେ ପଢ଼ାପୁଢ଼ି କରି ସାରିଲା, ଆଉ ଇହାଦେ ଯାଉଁ ସହରକେ ଯେ, ସହରକେ ଯାଇକରି ସେନ କିଛି କାମ୍ କୁମା କର୍ମା, ଆଉ ଟଙ୍କା ରୋଜଗାର କରି କରି ଆନ୍ମା ଘରକେ, ଫେର୍ ଆରାମରେ ଚଲ୍ମା କହେସନ୍। ତ ଦୁଇ ସାଙ୍ଗ ଯାଏସନ୍, ସେନ ବହୁତ ମାନେ ସେମାନେ କାମ୍ କୁମା କରସନ୍ ଭଲ୍ କରି। ବିଜନେସ୍ ମାନେ କାହାର ଘରେ କାମ୍ କରବେ, ତାପରେ ବିଜନେସ୍ କରବେ, ତାଙ୍କର୍ ବିଜନେସ୍ ବଢ଼ସି, ବହୁତ ଟଙ୍କା ରୋଜଗାର କରସନ୍। ବହୁତ ଟଙ୍କା ରୋଜଗାର କଲା ପରେ ତାର୍ ପରେ ସେମାନେ ବୋଲସନ୍ କି ଏଥର ତ ଆମେ ବହୁତ ପଇସା ରୋଜଗାର କରିଦେଲାନ, ଆଉ ଯାଉଁ ଏଥର ଗାଁକେ ଯାଉଁ, ଆଉ ସେନ କିଛି ଦିନ ରହେମା, ଆଉ ଆସ୍ମା ଫେର୍ କହେବେ। ତ ଦୁଇ ସାଙ୍ଗ ଯାଏସନ୍ ଗାଁକେ। ତ ଯାଉଥିସନ୍, ଯାଉଥିସନ୍, ଦେଖୁନ୍ ଇଟା ମୁଇଁ ଚିଟକି ଚୁଟକା କରି ଗୁଟେ କଂସାଟେ ଢାପି ଦେଇକି ରଖିଦେଲି। ଇନ ମୁଇଁ ନେଇଛେଁ ବଟର୍ ଟିକେ ପିଘଲେଇ ଦେଇକି ନେଇଛେଁ, ଆର୍ ଧନିଆ ପତ୍ର ଆଉ ପୋଦିନା ପତ୍ରକେ କାଟି କରି ନେଇଛେଁ, ଆଉ ଲେସୁନ୍ ନେଇଛେଁ ମୁଇଁ ଇନ 8-9 କୋଲ୍ ବାଗି, ଇଟାକେ ଛେଚି ଦେମି। ଆର୍ ଛେଚି ଦେଇକରି ଇଟାକେ ମୁଇଁ ଯେନ୍ ବଟର୍ ଯେନ୍ ମେଲ୍ଟଟା ନେଇଛେଁ, ସେନ ଇଟାକେ ମୁଇଁ ମିଶେଇ ଦେମି। ତ ଆପଣ ଖାଲି ଚାହିଁଲେ ଧନିଆ ପତ୍ର ବି ନେଇ ପାରବେ, ମୋର୍ ପାଖେ କମ୍ ଥିଲା ବୋଲିକିରି ମୁଇଁ ସେନ ପୋଦିନା ପତ୍ର ବି ମିଶେଇଛେଁ। ପୋଦିନା ପତ୍ର ଦେଲେ ବି ତାର୍ ବି ଗୁଟେ ବଢ଼ିଆ ଟେଷ୍ଟ ଆଏସି। ତ ସେ ଦୁଇ ସାଙ୍ଗ ଯେତେବେଲେ ଆଏସନ୍ ସେନ, ଆସ୍ଲା ବେଲେ ସେ କାଣା ହେସି, ବାଟେ ଗୁଟେ ଜଙ୍ଗଲଟେ ପଡ଼୍ସି। ସେ ଦୁଇ ଜଣ ଯେନ୍ ତାକର୍ ଗାଁକେ ଫିରୁଥିସନ୍, ତ ବାଟେ ଯେତେବେଲେ ଜଙ୍ଗଲ ପଡ଼୍ସି, ତ ସେନ ଦୁଇ ଜଣ ବୋଲସନ୍ କି ଭୋକ୍ କଲାନ, ଆଉ କିଛି ଟିକେ ଖାଇଦଉଁ, ଆଉ ଯାଉଁ ହେନ ପାଖେ ଗୁଟେ ଝରଣାଟେ ଅଛେ, ହେନ ହାତ୍ ହୁତା ଧୁଇ ଧୁଆ ଦେମା, ଆଉ ତାପରେ ଖାଏମା କହେସନ୍। ତ ଇହାଦେ ଦେଖୁନ୍, ଇନ ମୁଇଁ ସେ ଯେନ୍ ଗାର୍ଲିକ୍ ଲେସୁନ୍କେ ମିଶେଇ ଦେଲି, ତ ସେନ ତାପରେ ମୁଇଁ ଟିକେ ଚିଲି ଫ୍ଲେକ୍ସ ଦେଇ ଦେଇଛେଁ, ଆର୍ ଟିକେ ଓରେଗେନୋ ଦେଇ ଦେଇଛେଁ। ଓରେଗେନୋଟା ଅପସନାଲ୍ ଏ, ଆପଣଙ୍କର ଇଚ୍ଛା ଲାଗଲେ ଦେବେ, ନାହେଲେ ନାଇଁ ଦେବେ, ଥିଲେ ପାଖେ ଦେଇଦେବେ। ଆଉ ଚିଲି ଫ୍ଲେକ୍ସ ଟିକେ ସବୁ ଦେଇକରି ଭଲ୍ କରି ଇଟାକେ ମିଶେଇ ଦେମି। ମିଶେଇ ଦେଲା ପରେ ତାର୍ ପରେ ଯେନ୍ ମୁଇଁ ଅଟା ଚିଟକି ରଖିଥିଲି, ସେଟାକେ ଆମେ ପରଠା ଟାଇପ୍ର ବଡ଼ ବଡ଼ ଲୁନ୍ଦି କର୍ମା ଆଉ ସେଟାକେ ବିଲ୍ମା। ତ ସେ ଦୁଇ ସାଙ୍ଗ ତାପରେ କଥା ଲାଗସନ୍। ତ ଜଣେ ସେ ପାଖେ ଥିସି, ତାଙ୍କର୍ ସବୁ ଯେନ୍ ପଇସା ଟଙ୍କା ସୁନା ରୂପା ଯାହା ଯାହା ରୋଜଗାର କରିଥିସନ୍, ଖାନା ପିନା ଜଗିକି ରହେସି, ଆଉ ଗୁଟେ ସାଙ୍ଗ ହାତ ଧୁଇ ଆସି। ତ ସେତ୍କି ବେଲେ ଯେନ୍ ସାଙ୍ଗଟା ଯେନ୍ ଜଗିଥିସି ସେ ସବୁ ସୁନା ରୂପା ଟଙ୍କା ପଇସା, ସେ ବୋଲସି କି ଏତ୍କିଟେ ଟଙ୍କା ସୁନା ସବୁ ପଇସା ଅଛେ, ଆଉ ଯଦି ମୁଇଁ ସେ ସାଙ୍ଗକେ ମୋର୍ ମାରିଦେତି, ଆଉ ବେଲେ ମୁଇଁ କେଡ଼େ ସୁନ୍ଦର ତାର୍ଟା ବି ମୁଇଁ ସବୁ ନେଇଯାତି ଆଉ ମୋର୍ଟା ବି ମୁଇଁ ସବୁ ନେଇଯାତି ବୋଲିକିରି ଇଟା ସେ ତାର୍ ମନେ ଭାବବା। ତ ସେ ଟାଇମ୍ରେ କାଁ କରସି, ସେ ତାର୍ ପାଖେ ବିଷ ରଖିଥିସି, ସେ ବିଷକେ ସେ ତାର୍ ଯେନ୍ ସାଙ୍ଗର ଖାଇବାରେ ମିଶେଇ ଦେସି। ତ ତାର୍ ସାଙ୍ଗ ହାତ ହୁତା ଧୁଇକିରି ଆସି, ଫେର୍ ଯାଏସି ହାତ ଧୁଇକିରି ଆସି, ଆସ୍ଲା ବେଲକେ ତାର୍ ସାଙ୍ଗ ବାଢ଼ି ବୁଢ଼ା କରି ଖାଇ ବସିଥିସି ନ। ଦେଖୁନ୍, ଇଟା ମୁଇଁ ସେଟା ବିଲି ଦେଲି, ସେଟାକେ ପରଠା, ମାନେ ରୁଟି ବାଗିର୍ ବିଲି ଦେବେ। ରୁଟି ବାଗିର୍ ବିଲି ଦେଲା ପରେ ଇଟା ଯେନ୍ ଆମେ ଯେନ୍ ଗୁଟେ ବନେଇଥିଲା ବଟର୍, ଚିଲି ଫ୍ଲେକ୍ସ ଦେଇକରି ଇଟାକେ ତାର୍ ଉପରେ ଲଗେଇଦେମା, ଆର୍ ତାର୍ ଉପରେ ଧନିଆ ପତ୍ର ଟିକେ ଆଉ ପୋଦିନା ପତ୍ର ଟିକେ ଏନ୍ତା କରି ଭଲ୍ କରି ବିଛେଇ ଦେମା। ଆଉ ଆମେ ଛୋଟ୍ ବେଲେ ଯେନ୍ତା ଫେନ୍ ବନଉଥିଲା କାଗଜର, ହେନ୍ତା ଟାଇପ୍ର ଇଟାକେ ଆମେ ଫୋଲ୍ଡ କର୍ମା। ଟିକେ ଆଗ୍କେ ନେଇକରି ଟିକେ ମୁଡ଼ି ଦଉଥିମା, ଫେର୍ ଏନ୍ତା ପଛକେ ମୁଡ଼ି ଦଉଥିମା, ଏନ୍ତେ କରି ଇଟାକେ ବନାମା। ଆର୍ ତାପରେ ମଝିରେ ମୂଲା ଆଙ୍ଗ୍ଠିକେ ଦେଇ ଦେଇକରି ଇଟାକେ ଗୋଲ୍ କରି ରାଉଣ୍ଡ କରି ମୁଡ଼ି ଦେମା। ତାର୍ ପରେ ଇଟାକେ ଫେର୍ ରୁଟି ବାଗିର୍ ଏନ୍ତା ବିଲ୍ମା। ତ ଦେଖୁନ୍, ଏନ୍ତେ ହିଁ କରବେ, ଏନ୍ତା କଲେ ଭଲ୍ ହେବା ଇଟା। ତାପରେ ବିଲି କରି ଇଟାକେ ଫେର୍ ସେଁକମା। ତ ସେ ଯେତେବେଲେ ସେ ଆଏସି ତାର୍ ସାଙ୍ଗଟା, ସେ ଖାଇବାର ଆରମ୍ଭ କରିଦେଇଥିସି ସେନ ତାର୍ ସାଙ୍ଗଟା। ତ ସେ ଯେନ୍ ଖାଦ୍ୟଟା ଖାଇଦେସି, ସେନ ତ ବିଷ ମିଶା ହେଇଥିସି, ସେ ନାଇଁ ଜାନିଥାଏ। ତ ସେ ସେନ ମରିଯାଏସି। ମରି ଆସିଲେ ତାର୍ ସେ ଆର ସାଙ୍ଗଟା ବୋଲସି, ଯାହା ହଉ ଭଲ୍ ହେଲା, ମୁଇଁ ତାର୍ ସବୁ ମାନେ ଟଙ୍କା ପଇସା ଧରି ଧୁରା କରି ଯିମି, ଆରାମସେ ରହେମି କହେସି। ଆଉ ସେ ତାର୍ ଯାହା ପଇସା ପତ୍ର ସବୁ ଧରିକିରି ଆଏସି ତାର୍ ଗାଁକେ। ଦେଖୁନ୍, ଇଟା ମୁଇଁ ତାୱାରେ ବସେଇଦେଲି, ତାପରେ ଇଟାକେ ମୁଇଁ ସେଁକମି। ଆଉ ଇନ ଚାହିଁଲେ ଆପଣ ଘି ବିଲ୍ ଦେଇ ପାରବେ, କି ରିଫାଇନ୍ ତେଲ୍ ଯେନ୍ଟା ଦେଇକରି ବି ଏଟାକେ ପରଠା ବାଗି ସେଁକିଦେବେ। ତ ସେ ଯେତେବେଲେ ସବୁ ପଏସା ପତ୍ର ଧରି ଧୁରା କରି ସେ ଗାଁକେ ଆଏସି, ସେନୁ ତାର୍ ଫ୍ୟାମିଲି ଲୋକ୍ ଯେତେବେଲେ ପଚରାସନ୍, ଆଉ ତୋର୍ ସାଙ୍ଗ କାହିଁ ଗଲା କହେସନ୍, ସେ କହେସି, ନାଇଁ, ରାସ୍ତାରେ ଆସ୍ଲା ବେଲେ ଜଙ୍ଗଲରେ ତାକେ ହିଂସ୍ର ଜନ୍ତୁମାନେ ଖାଇଦେଲେ, ମାରିଦେଲେ କହେସି। ଏନ୍ତି କରି ଯାଏସି। ତାପରେ ସେ ଆରାମରେ ରହେସି, ସେନୁ ବାହା ସାହା ହେସି, ଆଉ ଘର୍ ଦୁଆର୍ କରିକି ରହେସି। ତାର୍ ଘରେ ତାର୍ପରେ ତାର୍ ଗୋଟେ ଛୁଆଟେ ଜନ୍ମ ହେସି। ସେ ଛୁଆ ଯେତେବେଲେ ଜନ୍ମ ହେସି, କେତେ ସୁନ୍ଦର୍ ହେଇକି ସେମାନେ ରହୁଥିସନ୍। କିଛି ଦିନ୍ ଯିବା ପରେ ଯେତେବେଲେ ସେ ଛୁଆକେ 8 ବରସ୍, 7-8 ବରସ୍ ଖଣ୍ଡେ ହେଇଯିବା, ତାପରେ ସେ ଛୁଆର୍ ଦେହ ପୁରା ବହୁତ ବିଗିଡ଼ସି। ତାକେ ଜର୍ ହେଇଯାଏସି, କେତେବେଲେ ସେ ଜର୍ ଛାଡ଼େ ନାଇଁ, ସବୁବେଲେ ତାର୍ ଦେହ ମାନେ ଖରାପ୍ ରହୁଥିସି। ତ ସେ କାଁ କରସି, ଗାଁରେ ଯେତେ ତାର୍ ମାନେ ବୈଦ୍ୟ ଯାହା ଯାହା ଦେଖାବାର୍ କଥା ସେ ଦେଖାସି। ଆଉ ଇଟା ଦେଖୁନ୍, ପରଠା ହେଇଗଲା। ମୁଇଁ ଆଉ ଗୁଟେ ଆପଣଙ୍କୁ ବିଲିକୁଲ ବିଲ୍ ଦେଖେଇଦେମି ଇନ। ତ ସେ ଗାଁରେ ଯେତ୍କି ତାର୍ ମାନେ ଇଲାଜ୍ ହେବାର୍ କଥା ସେ କରସି, ଫେର୍ ବି ତାର୍ ମାନେ ଦେହ ଭଲ୍ ନାଇଁ ହୁଏ। ତ ତାପରେ ସେ ଟାଉନ୍‌କେ ନେସି, ସେନ ବି ତାର୍ ଦେହ ପା ଦେଖେସି। ଏନ୍ତେ କରି କରି ଯାହା ତାର୍ ପାଖେ ଟଙ୍କା, ସୁନା, ପଏସା ଯାହା ଯାହା ଥିସି, ତାର୍ ଆଘର୍ ବି ଯେନ୍ ସମ୍ପତ୍ତି ଥିସି, ପଛେ ସେ ଯାହା କମେଇଥିସି ସେ କମେଇଥିସି, ତାର୍ ଆଘର୍ ସମ୍ପତ୍ତି ବି ଯାହା ଥିସି ସବୁ ସରିଯାଏସି। ଇଥି ଫେର୍ ଗୁଟେ ବିଲି ଦେଇକରି ଫେର୍ ଏନ୍ତା ତାର୍ ଉପରେ ଯେନ୍ ମୁଇଁ ବନେଇଥିଲି ବଟର୍ ଇ ସବୁର ଏଟାକେ ଲଗେଇଦେମା। ବଟର୍ ଚିଲି ଫ୍ଲେକ୍ସର ଯେନ୍ ବନେଇଥିଲି, ଆଉ ତାର୍ ଉପରେ ଫେର୍ ଏନ୍ତା ଧନିଆ ପତ୍ର ଟିକେ ଦେଇକରି ଏଟାକେ ଏନ୍ତା କରି ଫୋଲ୍ଡ କର। ମୁଇଁ ଯେନ୍ତା ଫୋଲ୍ଡ କରୁଛେଁ ହେନ୍ତେ ହିଁ ଫୋଲ୍ଡ କରି କରି ଏଟାକେ ବନାବେ। ତ ସେ ତାର୍ ଯାହା ଧନ୍ ସମ୍ପତ୍ତି ସେ ନିଜେ ରୋଜଗାର କରିଥିସି ସେଟା ବି ସରିଯାଏସି, ଆଉ ତାର୍ ଆଗର୍ ବି ଯାହା ଧନ୍ ସମ୍ପତ୍ତି ଥିସି ସେଟା ବି ସବୁ ସରିଯାଏସି। ତ ଏତେ ସବୁ ମାନେ ସେ ଲାଷ୍ଟକେ ତାର୍ ପାଖେ କିଛି ବି ନାଇଁ ରହେ, ମାନେ ନିଜର୍ ଲାଗି ଘର୍ ବଖରେ ବି ନାଇଁ ରହେ। ସେ ଗୁଟେ ଗଛ୍ ତଲେ ଆସିକରି ତାର୍ ସ୍ତ୍ରୀ ତାର୍ ପୁଅକେ ଧରିକରି ବସିଥିସି, ତାର୍ ପୁଅ ତାର୍ କୋଳରେ ଶୁଇଥିସି। ସେ ଟାଇମ୍‌ରେ ତାର୍ ପୁଅ ବୋଲସି କି ବାପା, ଜାନିଛ ମୁଇଁ କିଏ ଯେ କହେସି। କିଏ ଆଉ କହେସନ୍। ତ ମୁଇଁ ସେ ତୁମର୍ ସେ ସାଙ୍ଗ୍ ଏ ବାପା କହେସି। ମାନେ ଦେଖୁନ୍, ଇଟା ମୁଇଁ ଆଉ ଗୁଟେ ପରଟା ସେକିଦେଲି। ତ ମୁଇଁ ତୁମର୍ ସେ ସାଙ୍ଗ୍ ଏ, ଯାହାକେ କି ତୁମେ ମାରିଥିଲ, ଆଉ ମୁଇଁ ଇଟା ଫେର୍ ତୁମର୍ ପୁଅ ହେଇକରି ଜନ୍ମ ହେଇଛେଁ ତୁମର୍ ପାଖେ। ଆଉ କେତେବେଲେ ବି ଆମେ ଯେନ୍ କର୍ମ କରିଥିସୁଁ ସେଟା ବେକାର୍ ନାଇଁ ଯାଏ। ଶୁଭ କର୍ମ ଲେ ଶୁଭ ଫଳ, ମାନେ ଖରାପ୍ କର୍ମ ଲେ ଖରାପ୍ ଫଲ୍ ଆମର୍ ଲାଗି ଥୁଆ ହେଇଥିସି। ତ ଯେନ୍ ସାଙ୍ଗକେ ସେ ମାରିକରି ଏତ୍କି ସାରା ସମ୍ପତ୍ତି ସେ ରୋଜଗାର କରିଥିଲା, ସେଟା ତ ଗଲା ଗଲା, ତାର୍ ପାଖେ ଯେନ୍ଟା ଥିଲା ବି ଆଗରୁ, ସେ ସମ୍ପତ୍ତି ବି ତାର୍ ସବୁ ଶେଷ୍ ହେଇଗଲା। ତ ହେଥିର୍ ଲାଗି ସେ ତାର୍ ପୁଅ ହେଇକରି ଜନ୍ମ ହେଇଥିଲା ତାର୍ ସମ୍ପତ୍ତି ନାଶ କରବାର୍ ଲାଗି। ତ ସେ ଯେନ୍ କର୍ମ କରିଥିଲା, ଖରାପ୍ କର୍ମ, ତାର୍ ଫଲ୍ ସେ ନିଶ୍ଚୟ ପାଏଲା। ହେଥିର୍ ଲାଗି ସଂସ୍କୃତରେ ଗୁଟେ ଶ୍ଲୋକ ଅଛେ, "ଅବଶ୍ୟମେବ ଭୋକ୍ତବ୍ୟಂ କୃତକର୍ମ ଶୁଭାଶୁଭମ୍।" ଆମେ ଯେନ୍ କର୍ମ କରିଥିସୁଁ, ତାର୍ ଶୁଭ କି ଅଶୁଭ ଫଳ ଆମକୁ ନିଶ୍ଚୟ ମିଲସି। ଖରାପ୍ କାମ୍ କରିଥିଲେ ଖରାପ୍ ଫଲ୍, ଆଉ ଭଲ୍ କାମ୍ କରିଥିଲେ ଭଲ୍ ଫଲ୍ ଆମର୍ ଲାଗି ନିଶ୍ଚୟ ଥୁଆ ହେଇଛେ। ତ କେତେବେଲେ ସେଟା ବେକାର୍ ନାଇଁ ଯାଏ। ମୋର୍ ଗପ ଟିକେ ବାକି ରହିଗଲା ବୋଲିକରି ମୁଇଁ ଇଟା ଫେର୍ ଥରେ ଆସିଗଲି ଆପଣଙ୍କ ପାଖେ। ଆଉ କେନ୍ତା ଲାଗୁଛେ ଯେ କହେବେ, କମେଣ୍ଟ କରବେ। ଆଉ ରହିଲି ଆଜି, ଫେର୍ କାଲ୍ ଆସ୍ମି ନୂଆ ଗପ, ନୂଆ ରେସିପି ନେଇକରି।